ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମର ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ତ ଆଜିକା ଖାଲି ରେସିପି ଦେଖିବେ, ତ ଯେନ୍ଟା କି ଆଜି ମୁଇଁ ରାନ୍ଧୁଛେଁ କର୍ଲା ଶାଗ୍। ତ ଏଇଟା ଦେଖୁନ୍, ଆଲୁ ପାତଲଘଣ୍ଟା ଖଟା କରବାର୍ ଲାଗି ବି, ଆଲୁ ଚନା ତରକାରୀ କରବାର୍ ଲାଗି ଆଲୁକେ ସିଝେଇକି ରଖା ହେଇସାରିଲାନ। ଏଇଟା ମୁଇଁ କର୍ଲା ଶାଗ୍‌କେ ଫାପେ ସିଝେଇ ନଉଛେଁ। ଆଉ ଚନା ନେଇକେ ଏଟା ସିଝା ସରିଲାନ। ଯେତେବେଲେ ମୁଇଁ କର୍ଲା ଶାଗ୍‌କେ ସିଝେଇ ସାରି ନେଇକେ ଆନିକରି ଟ୍ୟାପ୍‌ରେ ନେଇକେ ଦୁଇ ତିନି ଥର ଏନ୍ତା ଧୁଇ ନେସି, କାଣା ତାର୍ ପିତା ଅଂଶ ଟିକେ ପଲାଲେ ନେଇକେ ବହୁତ ଟେଷ୍ଟ ଲାଗ୍ସି। ଆର୍ ଇହାଦେ ବାଇଗନ୍ ପାତଲଘଣ୍ଟା ମିଲୁଛେ କିନି, ରାନ୍ଧବାର୍ ଲାଗି ବହୁତ ବଢ଼ିଆ ଲାଗୁଛେ। ତ ଏଇ ଶାଗ୍‌ଟା ନେଇକେ ସମସ୍ତେ ଖାଇବାର୍ କଥା, ଯାହା ଦିହ ତାର୍ ମାନେ ସୁଗର ଅଛେ ସେମାନେ ତ କର୍ଲା ଶାଗ୍ ଖାଇବାର୍ କଥା, ବହୁତ ଭଲ୍ ଏ। ତ ସୁଗର ଲେବୁଲ୍‌କେ ତାର୍ ମାନେ କମ୍ କରସି ପରେ, ମୁଇଁ ତ ନାଇଁ ଜାନି, ବାକି ଶୁନିଛେଁ ବୋଲୁନ୍ ତ ଆଉ କହୁଛେଁ। ଏଟା ଦେଖୁନ୍, କର୍ଲା ଶାଗ୍‌କେ ଧୁଇଲା ପରେ ବି କେନ୍ତା ପୁରା ସେ ତାର୍ ପିତା ଅଂଶଟା ପୁରା ଯାଉଛେ, କଲର୍ ଦେଖୁନ୍ ପୁରା ନାଇଁ କେଁ, ଶାଗୁଆ କଲର୍ ବାଗି ଟିକେ ଦିଶୁଛେ ନି ପାଏନ୍। ତ ଏଟା ଏନ୍ତା ଦୁଇ ତିନି ବୁଲ୍ ଧୁଇ ନେମି ପାରା। ତ ଗରମ ପାନି ଯେନ୍ ସିଝେଇଥିଲି ବେଲକେ ତ ପୁରା ଯେନ୍ତା ପାଏନ୍ ଗଲା ନାଇଁ କହନ, ପୁରାପୁରି ୟେଲୋ କଲର୍ ବାଗି ପାଏନ୍ ଗଲା। ତ ଏଟା ଦେଖୁନ୍, ଧୁଇ ଧୁଇ କରି ରଖିନେମି। ତ ମତେ ବେଶୀ ପିତା ଭଲ୍ ନାଇଁ ଲାଗେ, ତ ଟିକେ ପିତା ଟିକେ ଖଟା ଖଟା ଲାଗଲେ ଭଲ୍ ଲାଗ୍ସି। ଆଉ ଏଟା ଦେଖୁନ୍, ମୁଇଁ ଆଉ ଗୁଟେ ଆଡ଼େ ତାର୍ ମାନେ ଖୁରିଟାକେ ପାଏନ୍ ଟିକେ ବସେଇ ନେଇଛେଁ। ତ ଏଥୁ ସିଝାମି, ସେମି ଟିକେ ବି ଦେମି କିନି କର୍ଲା ଶାଗ୍, ତ ହେଟା ସେମିକେ ସିଝାବାର୍ ଲାଗି ସିଆଡ଼େ ପାଏନ୍ ବସେଇ ନେଇଛେଁ। ଆଉ ଏଆଡ଼େ କରେଇ ବି ଗରମ କରବାର୍ ଲାଗି ଗ୍ୟାସ୍ ଅନ୍ କଲିନ। ତ ଇହାଦେ ନେଇକେ ତାର୍ ମାନେ କରେଇଟା ଗରମ ହେଲା ନେଇକେ ତେଲ୍ ଦେମି। ଆଉ କର୍ଲା ଶାଗ୍ ନେଇକେ ମୁଇଁ ଯେନ୍ତା ରାନ୍ଧିଛେଁ ଏନ୍ତା ଥରେ ରାନ୍ଧବେ, ବହୁତ ହି ବଢ଼ିଆ ଲାଗ୍ସି। ଆଉ ମତେ ତ ବହୁତ ଟେଷ୍ଟ ଲାଗ୍ସି ପୁରା। ଆଉ ଦେଖୁନ୍, ସେମି ବି କାଟିଛେଁ, ଲେସୁନ୍, ଶୁଖା ମିର୍ଚା ସବୁ ଉଚେଲେଇ ସାରିଲିନ। ଆଉ ଏଥୁ ବରି ଦେବାର୍ ଲାଗି ବି ରଖିଛେଁ। ଏଟା ଦେଖୁନ୍, ସେମିକେ ମୁଇଁ ବାଛିକରି ସିଝେଇ ନଉଛେଁ ଫାପେ, ଯେନ୍ଟା କି ସେମି ସିଝେଇଲେ ଫାପେ ନେଇକେ ବହୁତ ଟେଷ୍ଟ ଲାଗ୍ସି। ଆଉ ସେମିଟା ନେଇକେ ସେଠୁ ଯଦି ଶାଗେ ସିଝେଇଥିଲେ ନେଇକେ ସବୁ ପିତା କରିଥିଲା, ତ ମୁଇଁ ହେଥିଲେ ଏକ୍ସଟ୍ରା ଏକ୍ସଟ୍ରା ସବୁ ଅଲଗା ଅଲଗା ସିଝାସି। ଆଉ ଜଣେ ମୁଇଁ ୟୁଟ୍ୟୁବ୍‌ନୁ ଜଣକର୍ ଦେଖୁଥିଲି ନେଇକେ, ସେମାନେ କର୍ଲା ଶାଗ୍ ରାନ୍ଧୁଥିଲେ ନେଇକେ, ସୁଜାତା ମେହେର, ତାକର୍ ସମ୍ବଲପୁରୀ ବ୍ଲଗ୍ ଅଛେ। ତ ସେମାନେ ଯେତେବେଳେ ରାନ୍ଧୁଥିଲେ ନେଇକେ ମୁଇଁ କମେଣ୍ଟ ବି କରିଥିଲି, ତ ଏନ୍ତା ସବୁ ଏକେସାରି ନାଇଁ ସିଝାବ ବୋଲିଥିଲି। କାହେନା କହନ୍ତୁ, ସବୁ ଏକେସାରି ସିଝାଲେ ନେଇକେ ପିତା ହେଇଯାଏସି, ତ ଅଲଗା ଅଲଗା ସିଝାଲେ ବହୁତ ବଢ଼ିଆ ହେସି। ଶାଗ୍ ଅଲଗା ସିଝାବ, ବାଇଗନ୍ ଅଲଗା ସିଝାବ ବୋଇଲେ ମୁଇଁ ନାଇଁ ସିଝାନ, ସବୁକେ ସନ୍ତୁଲି ନେସି। ବାକି ସେମାନେ ସିଝେଇଥିଲେ, ଏମିତି କମେଣ୍ଟ ବି କରିଥିଲି ତାହାକୁ, ଏନ୍ତା ନାଇଁ ସିଝାବ, ଭଲ୍ ନାଇଁ ଲାଗେ ବୋଲିଥିଲି। ତ ସେ ହଁ ବୋଲିଥିଲେ। ଏନ୍ତା ଯାହା ଗୁଟେ ମେସେଜ୍ କରିଥିବ, ସେ ରିପ୍ଲାଏ ଦେଲେ ଭଲ୍ ଲାଗ୍ସି ନା। ଆଉ ଗୁଟେ ଗୁଟେ ଅଛନ୍ ଯେ ଖରାପ୍ ବି ଭାବସନ୍, ହେନ୍ତା କହି ବି ନାଇଁ ହୁଏ କାହାକେ। ବାକି ଯେନ୍ଟା ମୁଇଁ ଜାନିଥିସି ବୋଲସନ୍, ବତାବାର୍ ଲାଗି ଭଲ୍ ଲାଗ୍ସି, ଆଉ ଆପଣମାନଙ୍କନୁ କିଛି ଶିଖବାର୍ ଲାଗି ବି ମୁଇଁ ଚାହେଁସି। ତ ଏଇଟା ଦେଖୁନ୍, ତେଲ୍ ଦେଇ ସାରିନ, ସୋର୍ଷୋ ବି ଦେନି। ସୋର୍ଷୋ ପରେ ତାହିଁରୁ ଇଟା କାଣା କହେସନ୍, ଲେସୁନ୍ ବି ଛଡ଼େଇକି ରଖିଥିଲି, ତ ଲେସୁନ୍ ବି ଟିକେ ଦେନି। ଲେସୁନ୍ ଟିକେ ଟିକେ ଜଷ୍ଟ ହେଲା ପରେ ତାହିଁରୁ ଦେଇଦେନି ଶୁଖା ମିର୍ଚା। କାହିଁକିନା ଶୁଖା ମିର୍ଚା ଦେଇଦେବ କି ନାଇଁ କେଁ, ଶୁଖା ମିର୍ଚାରେ ଜଲ୍ଦି ହେଇଯାଏସି। ଆଉ ଶୁଖା ମିର୍ଚାରେ ଖରା ଦିନ କି ଟିକେ ଏନ୍ତା ଛିଟକି ତାର୍ ମଞ୍ଜି ମାନେ ପୁରା ଗଦେଇ ହେଇଯାଉଛି। ଏଟା ଦେଖୁନ୍, ମୁଇଁ ବାଇଗନ୍‌କେ ବି ଇଆଡ଼େ ଛୋଟ୍ ଛୋଟ୍ କରି କାଟି ନେଇଛେଁ। ଆଉ ଏଟାକେ ଦେଖୁନ୍, ତେଲେ ପୁରା ସନ୍ତୁଲି ନେମି। ତେଲେ ଦେଇନେଲେ ତ ବାଇଗନ୍ ହେନ୍ତେ ବି ସିଝି ଯାଏସି, ହେଥିର୍ ଲାଗି ମୁଇଁ ନାଇଁ କେଁ ଟିକେ ଟିକେ ଜଷ୍ଟ ଏନ୍ତା ଭାଜି ନେମି। ତାର୍ ଉପରେ ପାତଲଘଣ୍ଟା ବହୁତ ଟିକେ ଦେମି, ପୁରା ପାଏ ଉପରେ ହେବା ପାତଲଘଣ୍ଟା ଦେମି, କାହିଁକିନା ଶାଗ୍ ବି ବହୁତ କମ୍। ତ ଆମେ ଶାଗ୍‌ଟା ବେଶୀ କେହି ନାଇଁ ଖାଉଁ, ତିନି ଚାରି ଲୋକ୍ ଖାଏସୁଁ। ଆଉ ଖାଲି ଟୁକେଲ୍ ମାନେ ଖାଏସନ୍, ପିଲାମାନେ ତ ହେନ୍ତେ କର୍ଲା ଶାଗ୍‌କେ କେହି ପସନ୍ଦ ନାଇଁ କରନ୍। ଆଉ ଆମର୍ ବାବୁ ବି ଖାଏସି। ତ କର୍ଲା ଶାଗ୍ ଖାଇବାର୍ କଥା, ବାକି ନାଇଁ ଖାନ୍। ତ ଜବରଦସ୍ତ କାହାକେ କରି ନାଇଁ ପାର ନାଇଁ, ନିଜେ ଯେନ୍ଟା ଖାଇବ ସେଟା ତ କରବ। ହେଟା ଦେଖୁନ୍, ମୁଇଁ ବାଇଗନ୍ ନୁ କି ନୁନ୍ ଟିକେ ବି ଇହାଦେ ଦେଇନେମି। ନୁନ୍ ଟିକେ ଦେଇନେଲେ କାଣା କି ଜଲ୍ଦି ସିଝି ଯାଏସି। ତ ଏଟା ନୁନ୍ ଦେଇନେଲି, ଆଉ ଟିକେ ବାକି ସିଝଲା ବାଗି ହେଲେ ତାହାରୁ ଦେମି ପାତଲଘଣ୍ଟାକେ। ଆଉ ଆଜିର ରେସିପି ଆପଣମାନଙ୍କୁ କେନ୍ତା ଲାଗ୍ବା, କମେଣ୍ଟରେ ସିଓର କହେବେ। ଯଦି ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବାରଟା ବିଲକୁଲ ନାଇଁ ଭୁଲବେ। ଆଉ ଯଦି କେହି ନୂଆ ଅଛନ୍ ବୋଲେ ପ୍ଲିଜ୍ ଯାଇକି ଟିକେ ସବସ୍କ୍ରାଇବ୍ କରିନେବେ। ସବସ୍କ୍ରାଇବ୍ ନାଇଁ କରନ୍ ଆଉ ମୋ ଚ୍ୟାନେଲ୍‌କେ ଦେଖୁଛନ୍ ବୋଲେ ସବସ୍କ୍ରାଇବ୍ କରିନେବେ। ଅଲ୍ ନୋଟିଫିକେସନ୍, ଯେନ୍ଟା ମୁଇଁ ପହଲା ଭିଡ଼ିଓ ଅପଲୋଡ଼ କରମି, ଆପଣମାନଙ୍କର ନିକେ ପହଲା କରି ପହଞ୍ଚି ଯିବା। ତ ଯେନ୍ ଯେନ୍ ମାନେ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ମୋର୍ ଦେଖୁଛନ୍, ସବସ୍କ୍ରାଇବ୍ ନାଇଁ କରନ୍, ସବସ୍କ୍ରାଇବ୍ କରବେ। ଆଉ ଯଦି ମୋର୍ ଫେସବୁକ୍ ପେଜ୍‌ରେ ଦେଖୁଛନ୍ ବେଲେ ଯାଇକରି ଟିକେ ଫଲୋ କରିନେବେ। ତ ଏଇଟା ଦେଖୁନ୍, ଟମାଟର ମୁଇଁ ଟିକେ ବହୁତ କାଟିଥିଲି। ତ ଏହା ଦେଶୀ ପାତଲଘଣ୍ଟା ମିଲୁଛେ କିନି, ବହୁତ ଭଲ୍ ଲାଗ୍ସି। ତ ଖଟା ଖଟା ଟିକେ ବେଶୀ ଲାଗ୍ସି କିନି, ଆଉ ହେଟା ଇଟା କିନି ବେଶୀ ଖଟା ନାଇଁ ଲାଗ୍ବା। ଆଉ ଜଣକର୍ ଆମେ ଘିନସୁ ଯେ ଦୁଇଟା ପାତଲଘଣ୍ଟା ଲଗେଇଲେ ବି ବହୁତ ଖଟା ଲାଗୁଛେ। ବାକି ଇଟା ନାଇଁ ଲାଗ୍ବା, ହେଥିର୍ ମୁଇଁ ଟିକେ ବେଶୀ ଦେଇଛେଁ, ପୁରା ଅଧା କେଜି ପାଖାପାଖି ପାତଲଘଣ୍ଟା ଦଉଛେଁ। ପାତଲଘଣ୍ଟା ଟିକେ ବେଶୀ ଦେଲେ ନାଇକେଁ ଶାଗ୍‌ଟା ବହୁତ ଟେଷ୍ଟ ଲାଗ୍ସି। ଆଉ ଇଆଡ଼େ ଦେଖୁନ୍, ମୋର୍ ସେମି ବି ସିଝିଗଲାନ। ସେମି ତ ଜହ ସିଝିବାର୍ ଲାଗି ନାଇଁ ପଡ଼େ, ଟିକେ ବି ଏନ୍ତା ଗରମ ପାଏନ୍ ଫୁଟିଗଲା କି ଦେଇନେବ କି ପୁରା ଫାପିନ ସିଝି ଯାଏସି ସେମିଟା। ସେମିଟା ଟିକେ ନ ଜହ ଦେମି, ଶାଗେ ଜହ ସେମି ଦେଲେ ତ ଭଲ୍ ନାଇଁ ଲାଗେ, ତ ହେଥିର୍ଲାଗି ମୁଇଁ ଟିକେ ଦେମି ସେମି। ଆଉ ଆଜିକା ତାର୍ ମାନେ ଆପଣମାନେ ଖାଲି କୁକିଂର ଭିଡ଼ିଓ ତାର୍ ମାନେ ଏଥୁ ଦେଖିପାରବେ, ବେଶୀ ଏନ୍ତା କିଛି ନାଇଁ କରି, ଘର ଦୁଆର ଟିକେ ସଫା କରବା ଭିଡ଼ିଓଟା ତାର୍ ମାନେ ଏଡ଼ିଟ୍ କରିକି ଦେଇଛେଁ। ଆଉ ଖରା ଦିନ ହେଲାନ ବେଲେ କିନି ଭିଡ଼ିଓ କରବାର୍ ଲାଗି ବି ଇଚ୍ଛା ନାଇଁ ଲାଗ୍ବା, କାଏଁ ହେଲା ଭ୍ୟୁ ବି ବହୁତ କମ୍ ଯାଉଛେ, ହେଥିର୍ଲାଗି ମୁଇଁ ନାଇଁ ଦେବାର୍। ଲେକିନ୍ ନାନୀ ଗୁଟେ ମୋର୍ ଅଛନ୍, ସେମାନେ କହୁଥିଲେ କି ନାଇଁ ଗଲେ ନାଇଁ ବି ଯାଉ, ଆଉ ତୁଇ ଭିଡ଼ିଓ ଦେବାର୍ଟା ନାଇଁ ଛାଡ଼ବୁ ବୋଲଥାନ୍। ତାର୍ ମାନେ ଏତେ ଆଗ୍‌କେ ତାର୍ ମାନେ ଆସ୍ଲୁ ନ, ସତ୍ କଥା ବି ଇହାଦେ ଭିଡ଼ିଓ ବନ୍ଦ କଲେ ବି ନାଇଁ ଚଲ। ତ ପହଲା ପହଲା କେନ୍ତା ହଉଛେ ତ ଦେଖବାର୍ ଲାଗି ତାର୍ ମାନେ ମୋର୍ ଗୁଗୁଲ୍ ପିନ୍ ଏବାର୍ ତକ୍ ତ ମୁଇଁ ଭିଡ଼ିଓଟା ତାର୍ ମାନେ ଦଉଥିମି ବୋଲି ମୁଇଁ ବି ଭାବୁଛେଁ। ତ ମୁଇଁ ହେଥିର୍ଲାଗି ଭିଡ଼ିଓ ଟିକେ କରୁଛି। ତ ଆପଣମାନେ ଟିକେ ସପୋର୍ଟ କରବେ ପ୍ଲିଜ୍, ଆଉ ଆଗ ଯେନ୍ତା ଦେଖୁଥିଲେ ହେନ୍ତା ଟିକେ ଦେଖିବେ ଆଉ ସପୋର୍ଟ କରବେ। ତ ଏଇଟା ଦେଖୁନ୍, ପାତଲଘଣ୍ଟା ବି ହେଇଯାଇଥିଲା ନା, ତାର୍ ଉପରେ ଦେନି ସେମିକେ, ଆଉ ସେମିକେ ମସ୍ତ ପୁରା ଲଦର ବଦର ଏନ୍ତା କରମି, ଆଉ ତାର୍ ଉପରେ ଶାଗ୍ ଦେମି, ଆଉ ବରିକେ ନେଇକେ ମୁଇଁ ସିଆଡ଼େ ତେଲେ ଛାନି ସାରିନ। ତ ଅଲଗା ଅଲଗା ମୁଇଁ ସବୁ କରସି, ଆଉ ତେଲେ ଛାନି ନେଲା ପରେ ବରିକେ ନେଇକେ ଗ୍ଲାସ୍‌ରେ ଚୁରମି, ଆଉ ଏଥିରେ ଉପରେ ଦେମି। ଏଇଟା ଦେଖୁନ୍, ତେଲ୍ ବି ଗରମ ହେଲାନ, ଏହା ଦେଖୁନ୍, ଏଇଟା ବରିକେ ଛାନି ନେମା। ତ ବରି ପୁରା ମସ୍ତ ଲାଲ୍ ହେବାର୍ ତକ୍, ଟିକେ ତେଲ୍ ଯଦି ଗରମ ହେଇଗଲା, ବରିଟା ବି ଘାକେ ଲାଲ୍ ହେଇଯାଏସି। ତ ହେଥିର୍ ଲାଗି ନେଇକେ ମୁଇଁ ଏଇଟା ଜଲ୍ଦି ହେଇଯିବା, ତାରୁ ଆନମି, ଗ୍ଲାସ୍‌ନୁ ଚୁପି। ଆଉ ଆର ମାନେ ଯାଇଛନ୍ ତାକର୍ ସ୍କୁଲ, ତାକର୍ ପରୀକ୍ଷା ଚାଲୁଛେ ତାର୍ ନୁହେଁସରେ, ତ ପରୀକ୍ଷା ଲାଗି ସେମାନେ ଯାଇଛନ୍। ଆଉ ଇହାଦେ ନେଇକେ ସବୁଆଡ଼େ ନାମ ହଉଛେ କି ଦେଖି ଯିବାର୍ ଲାଗି ଭଲ୍ ଲାଗୁଛେ। ଆମର୍ ଗାଁରେ ବି ହେବା, ତ ମୁଇଁ ବି ଯିମି ଏଇଥର ଦେଖି। କହିଥିଲି, ଘରର୍ ଲୋକ୍ ନେଇ ଆଇବେ ବୋଲିଥିଲେ, ତ ଯିମୁ ଦେଖି। ଭଲ୍ ଲାଗ୍ସି ନାଇଁ, କେନ୍କେ ଗଲେ ଏନ୍ତା ଗାଁ, ମତେ ତ ଆମର୍ ଘରକେ ଯିବାର୍ ଲାଗି ବହୁତ୍ ଭଲ୍ ଲାଗ୍ସି। ଆଉ ଗାଁକେ ଗଲେ କାଣା କି ସମସ୍ତଙ୍କୁ ଦେଖି ପାରବ, ତ ହେଥିର୍ ଲାଗି ଯିବାର୍ ଲାଗି ଭଲ୍ ଲାଗ୍ସି। ଆଉ ଏଇଟା ଦେଖୁନ୍, ମୋର୍ ହେଇଯାଇଥିଲା ନ ବରି ଭଜା। ଏଇଟା ଦେଖୁନ୍, ସବୁ ହେଇଗଲାନ। ଏଥିର୍ ଉପରେ ଇହାଦେ ଦେମି ଶାଗ୍‌କେ। ଆଉ ପାତଲଘଣ୍ଟା ଟିକେ ଟିକେ ଜଷ୍ଟ ବିଲବାର୍ ଅଛେ, ତ ଏନ୍ତା ଯଦି ପାତିଆରେ ଏନ୍ତା ଚୁପି ଚୁପି ନେଲେ ବି ହେଇଯାଏସି। ତ ହେଥିର୍ ଲାଗି ମୁଇଁ ପାତିଆରେ ଟିକେ ଦେଖୁନ୍ ଏନ୍ତା ଜାକି ନଉଛେ। ଆଉ ଏନ୍ତା ଜାକି ନେବ ବେଲେ ନିକେ ଘାକେ ହେଇଯାଏସି, ତ ହେଥିର୍ ଲାଗି ମୁଇଁ ଏନ୍ତା କରି ନଉଛେ। ଆଉ ବେଶୀ ବିଲାଲେ ବି ଭଲ୍ ନାଇଁ ଲାଗେ, ବାଇଗଣଟା ବହୁତ୍ ବିଲି ଯାଏସି, ବାଇଗଣ ଟିକେ ଏନ୍ତା ଥିଲେ ଭଲ୍ ଲାଗ୍ସି। ସିଝିଥିବା ବାକି ଗୁଲା ଗୁଲା ଥିବା, ହେନ୍ତାଟା ବଢ଼ିଆ ହେସି। ଆଉ ଚନାର ଯେନ୍ ତରକାରୀଟା ନାଇଁ ଦେଖିନ ଆପଣମାନଙ୍କୁ, ଚନାର ତରକାରୀ ବି କରି ସାରିଲାନ, ଆଉ ଶାଗ୍ ଟିକେ କରିଛେ। ତାର୍ ମାନେ କାଣା କହେସନ୍, ଉଏଲ୍ ଶାଗ୍ ୟା କି ରାସ୍‌କଲା ଶାଗ୍, ମୁଇଁ ଏଟା ସୁର୍ ନାଇଁ କରବା ଇହାଦେ ଭଏସ୍ ଓଭର୍ ଦେଲା ବେଲକେ। ଆଉ ଏଟା ମୁଇଁ ମୋର୍ ଲାଗି କରିଥିଲି କର୍ଲା ଶାଗ୍। ମୋର୍ ଲାଗି ବେଲେ କାଣା କି ଆମେ ତିନି ଜଣ ଖାଏମୁ, ମୋର୍ ଶାଶୁ ବି ଖାଏସନ୍, ତ ତାକର୍ ଲାଗି ବି ଏଟା କରୁଛେଁ। ଆଉ ଦେଖୁନ୍, ଶାଗ୍‌କେ ଦେଲା ପରେ କେନ୍ତା ଦିସ୍ବା, ପୁରା ଗ୍ରୀନ୍ କଲର୍, ୟେଲୋ କଲର୍, ସବୁ କଲର୍ ଦିଶୁଛେ। ଦେଖୁନ୍, ପୁରା ମସ୍ତ ଲାଗ୍ସି ନା। ମତେ କର୍ଲା ଶାଗ୍‌ଟା କିନି ବହୁତ୍ ପସନ୍ଦ ଲାଗ୍ସି। ତ କର୍ଲା ଶାଗ୍ ଏଟା କିନି ମୁଇଁ ଜଣକର୍ ବାରିକେ ଯାଇକିରି ଆନିକି ତୁଲିକିରି, ଆନିକିରି ତାର୍ ମାନେ ରାନ୍ଧିଥିନି। ତ ମୁଇଁ ଯେଭେ ବି ଏନ୍ତା ଜଗାଲେ ଘରେ ନିକେ ସେତେବେଲେ ଖାଇବାର୍ ଲାଗି ଇଚ୍ଛା ନାଇଁ ଲାଗେ, ଯେତେବେଲେ ନାଇଁ ଥାଏ ଘରେ ନିକେ ସେତେବେଲେ ଖାଇବାର୍ ଲାଗି ଭଲ୍ ଲାଗ୍ସି। ତ ହେଟା କାଣା ଗୁଟେ ପଡ଼ଲା ବାଗିର୍ ଲାଗ୍ଲା ଉପରେ, କାଁ ହେଲା ଆମର୍ ଖପର୍ ଏ କି ନି ରନ୍ଧା ଘରଟା ବେଲେ କାଣା ଗୁଟେ ପଡ଼ଲା ବାଗିର୍ ଲାଗ୍ଲା ଯେ ଅଲଗଉଥିଲି, ଦେଖିନି ବେଲେ କୁଟିଟେ ପଡ଼ିଥିଲା ତାର୍ ମାନେ, ହେଥିର୍ ଲାଗି ଅଲଗେଇ ନେସି ବେନି, ଖାଇଲା ବେଲେ କାଟୁଣା ଯଦି ଧରି ହେଲେ ଭଲ୍ ନାଇଁ ଲାଗେ, ତ ହେଥିର୍ ଲାଗି ଅଲଗେଇ ନେଲି। ଆଉ ଆଜିକା ମୁଇଁ ନିକେ ଆମର୍ ଘରକେ ନୁହେଁ ଫୋନ୍ କରେ ତେନ୍, ତ କଥା ଲାଗଲେ ଟିକେ ଭଲ୍ ଲାଗ୍ସି ମା ବାପା ସାଙ୍ଗେ। ତ ଦିନକ ଥରେ ମୁଇଁ ସିଓର, ଥରେ କାଣା ଦୁଇ ତିନି ଥର ଫୋନ୍ କରସି, ବାକି ଥରେଟା ସିଓର ଆଘରୁ ନୁ କରସି କେନ୍ତା ଅଛନ୍ ବୋଲି। ତ ଇହାଦେ ତାକର୍ ପାଖେ ତ ଆମେ ନାଇଁ ନ ନି, ହେଥିର୍ ଲାଗି ଟିକେ ପଚରାବାର୍ ଲାଗି ଇଟା ଲାଗ୍ସି, ଆଉ ଭଲ୍ ଲାଗ୍ସି ବୋଲୁନ୍ ତ। ଆଉ ସବୁବେଲେ ତ ଯାଇ ନାଇଁ ହେବାର୍, ତ ହେଥିର୍ ଲାଗି ଫୋନ୍ ତ ଅଛେ ପାଖେ, ତ ଫୋନ୍ କରିକି ପଚରିଲେ ତାର୍ ମାନେ ହେ ଦିନଟା ମତେ ଭଲ୍ ଲାଗ୍ସି। ଆଉ ସଭେ ଭଲ୍ ହେଇକିରି ଥିଲେ କିରି ଭଲ୍ ଲାଗ୍ସି ଦେଖିବେ ବି। ତ ମୁଇଁ ହେଥିର୍ ଲାଗି ଦିନକ ଫୋନ୍ କରସି। ଆଉ ଯେନ୍ ଦିନ ଯଦି ଭଲ୍ ନାଇଁ ଲାଗବାର୍ ବେଲେ ସେଦିନ ମୋର୍ ମନ୍ ଆଉ ଭଲ୍ ନାଇଁ ଲାଗେ। ଆଉ ଯଦି ଭଲ୍ ଅଛୁଁ ବୋଇଲେ କିନି ମତେ ସେଦିନ କାମ୍ କରବାର୍ ଲାଗି ସବୁ ଜିନିଷ୍ ପୁରା ମସ୍ତ ଲାଗ୍ସି କରବାର୍ ଲାଗି। ଆଉ ଆମେ ସମସ୍ତେ ପୁରା ଆମର୍ ଫ୍ୟାମିଲି ଯେତେ ଅଛୁଁ ନିକେ ସମସ୍ତେ ଫୋନ୍‌ରେ କଥା ଲାଗସୁଁ, ଡେଲି ପୁରା କଥା ଲାଗସୁଁ ବଇଲଟା। ଆଉ କଥା ନାଇଁ ଲାଗଲେ ସେ ବୋଲବା ଆଜ୍ ଫୋନ୍ ନାଇଁ କରି, ସେ ବୋଲବା ଆଜ୍ ଫୋନ୍ ନାଇଁ କରି, ହେନ୍ତା ଆମେ କହେସୁଁ। ତ ହେନ୍ତା ସମକର୍ ସାଙ୍ଗେ ମିଶିକି ରହେବାରଟା ବହୁତ୍ ଭଲ୍ ଦିଏ। ଆଜିକେ ଅଛୁ, କାଲ୍‌କେ ନାଇଁ ରହୁଁ ବଇଲଟା, କିଏ ଅଛେ କିଏ ନାଇଁ। ଦିନ୍‌କେ ଆଜିକା ଦେଖିଥିବ, କଥା ଲାଗିଥିବ, ଆଉ ଦିନେକେ ତାକେ ନାଇଁ ପ। ତ ଏଇଟା ଦେଖୁନ୍, ବରିକେ ବି ମୁଇଁ ଗ୍ଲାସ୍‌ରେ ଚୁପି ନେଇଥିଲି ଆଉ ତାର୍ ଉପରେ ଦେଇନେମି। ବେଶୀ ବରିରେ କିନି, ତାର୍ ମାନେ ଆଘୋ ଦେଲେ ନିକେ ପୁରା ମତେ କେନ୍ତା ଲେଦବେଦେଇ ଗଲା ବେଲା, ସେନ୍ତା କୁଡ଼ୁମ୍ କୁଡ଼ୁମ୍ ଟିକେ କରିଥିଲେ ଭଲ୍ ଲାଗ୍ସି। ତ ଏଇଟା ମୁଇଁ ଟିକେ ବି ଜଷ୍ଟ ପାଏନ୍ ଦେଇନେଲି, କାଁ ହେଲା ବରିକେ ଭେଦବା ବୋଲି। ଆଉ ଦେଖୁନ୍ କେନ୍ତା ମସ୍ତ ହେଲା। ବାକି କର୍ଲା ଶାଗ୍‌ଟା ପୁରା ମସ୍ତ ଲଦର ବଦର ହେଇଛେ ନାଇଁ। କାହା କାହାକେ ଖାଇବାର୍ ଲାଗି ଇଚ୍ଛା ହଉଛେ ବେଲେ ପଲେଇ ଆସ୍‌ବେ, ମୁଇଁ ଦେମି କର୍ଲା ଶାଗ୍ ରାନ୍ଧି କରି। ତ ଜଣେ ଜଣେ ଅଛନ୍ ଲେଡ଼ିସ୍ ମାନେ ଖାଇବାର୍ ଲାଗି ବେଶୀ ମନ୍ କରସନ୍, ପିଲାମାନେ ତ ହେନ୍ତେ ବି ଇଚ୍ଛା ନାଇଁ କରନ୍। ଆଉ ଗୁଟେ ଗୁଟେ ପିଲାମାନେ ବି ଖାଏସନ୍ ଜଣଙ୍କର ଜଣଙ୍କର ଘରେ। ତ ଆମର୍ ଘରେ ତ ନାଇଁ ଖାନ୍ ବୁଆ, ଆମେ କାଁ ଠକମି। ତ ଏଇଟା ଦେଖୁନ୍ ହେଇଗଲାନ, ଏଟାକେ ଅଲଗେଇ ନେମା। ଆଉ ସିଆଡ଼େ ମୋର୍ ବେଡରୁମ୍ ବି ମୁଇଁ ସଫା ନୁହେଁ କରେ, ତ ସବୁ ଜିନିଷ୍ ପକେଇଛେଁ ପହଲା ରନ୍ଧା ଘରର, କାଁ ହେଲା ଏଇଟା ଖରା ଦିନ ହେଲାନ କିନି, ପ୍ରାୟ ତ ଆଘ ରନ୍ଧା ଘରର କାମ୍ ସାରିଲେ ତେହେରୁ ନିଜର ବେଡରୁମ୍‌ର କାମ୍ କଲେ ଭଲ୍ ଲାଗ୍ସି। କାଁ ହେଲା ବେଡରୁମ୍ ଭିତରେ କାଣା ଫ୍ୟାନ୍ ବି ଚଲେଇ ପାରବ, ରନ୍ଧାରେ ତ ଆମର୍ ଫ୍ୟାନ୍ ନାଇଁନ, ଆଉ ଟିକେ ଗରମ୍ ଲାଗ୍ସି ବୋଲୁନ୍ ତ, ହେଥିର୍ ଲାଗି ମୁଇଁ 9-10 ବଜେ ଆଡ଼େ ସବୁ ରନ୍ଧା କାମ୍ ସାରି ନେଇଥିସି। ଆଉ କେନ୍ତା ମସ୍ତ ହେଇଛେ ଦେଖୁନ୍ ପୁରା। ତାର୍ କାମ୍ ସରଲେ ତେହେରୁ ଯେତେ ଲଟକା ଖୁରିକିନା ଅଛେ ନିକେ ସବୁ ନେଇକିରି ମାଜ୍‌ମି। ଆଉ ଦେଖିବେ ବାହାରେ କିଏ କିଏ ଅଛୁଁ କାଣା ନାଇଁ। ତାର୍ ବାପା ବି ଇହାଦେ ନାଇଁନ, ତ ଆମର୍ ଗାଡ଼ି କାଣା ହେଇଛେ ବେଲେ ସେ ନେଇଛନ୍ ଗାଡ଼ିକେ, ତ ସୋରୁମ୍ କେ ନେଇଛନ୍ ବୋଧେ ଲାଗୁଛେ, ତ ତାମାନେ ବି ନାଇଁ ଥାଇ। ସଭେ ଚାହା ପାଏନ୍ ପିଇଲେ ଆଉ ପଲାସନ୍ ସକାଲେ, ଆଉ ଘରେ କେହି ନାଇଁ ଥାନ୍, ଖାଲି ଆମେ ତିନି ଜଣ ଯେନ୍ ଥିସୁଁ ଲେଡ଼ିସ୍ ମାନେ ବୋଲୁନ୍ ତ, ଆଉ ଜେଣ୍ଟସ୍ ମାନେ ସବ୍ ବାହାରକେ ପଲାସନ୍। ଆଉ ଏଇଟା ଦେଖୁନ୍, ଯେତେ ଲଟକା ଖୁରିକିନା ନିକେ ଏଟା ସବୁ ଇହାଦେ ମୁଇଁ ମାଜି ପକାମି। ତ ମୁଇଁ କାମ୍ ସାରିଲେ ନିକେ ଫଟାଫଟ୍ ହେ ରନ୍ଧା ଘରର୍ ଯେତେ କାମ୍ ଅଛେ ସବୁ କରି କୁରା ନେଲେ ତେହେରୁ ବେଡରୁମ୍‌କେ ଆଏଲା ମୁଇଁ ଆଉ ନାଇଁ ବାହାରେ ବାକି ମତେ ଭଲ୍ ଲାଗ୍ସି ମୋର୍ ବେଡରୁମ୍ ଭିତରେ। ସେନେ ଭଏସ୍ ଓଭର୍ ଦେସି, ଭିଡ଼ିଓ କରସି, ହେନ୍ତା କାମ୍ ମୋର୍ ସରିଯାଏସି। ତେହେରୁ ଛୁଆମାନେ ବି ଇହାଦେ ପରୀକ୍ଷା ଦେଇ ଯାଉଛନ୍, ଆସି ଯାଉଛନ୍, ତ ତାକର୍ ସାଙ୍ଗେ ବି ମୋର୍ ଟାଇମ୍ ସ୍ପେଣ୍ଡ ହେଇଯାଏସି। ତ ତ ବୋରିଂ ବି ଲାଗ୍ସି କେଁ, ବାକି ସାଙ୍ଗସାଥି ଫୋନ୍ କଲେ ନିକେ ଭଲ୍ ଲାଗ୍ସି। ଏଟା ଦେଖୁନ୍, ଆମର୍ କଢ଼େଇରେ ଏକା ତେଲ୍ ଥିସି, ସେ ତ ଛନାପନା କରସୁଁ କିନି ବେଲେ ହେଥିର୍ ଲାଗି ସେ କଢ଼େଇରେ ଏକା ଥିସି ତେଲ୍ ମାନେ। ତ ଏଟା ଦେଖୁନ୍, ଶାଗ୍ଟା ହେଇଗଲାନ। ଆଜିକା ଭାବୁଥିବେ ଖାଲି ଶାଗ୍କେ ଦେଖଉଛେ ବୋଲି। ତ ଏଇଟା ରାନ୍ଧିଥିଲି, ଏଇଟା ଏକା ଆପଣମାନଙ୍କୁ ଦେଖାଲି। କେହେଲା କଥା ଆର ଅଲଗା ଜିନିଷ୍ ମାନେ ମୁଇଁ ନାଇଁ ରାନ୍ଧିନ, ସେ ରାନ୍ଧି ସାରିଥିଲାନ। ମୁଇଁ ଛୁଆମାନଙ୍କୁ ବଟାଲି ବେଲେ ଛୁଆମାନଙ୍କର ନାସ୍ତା ପତର୍ କରବ, ସେମାନଙ୍କୁ ବି ତାକର୍ ଲାଗି ମୁଇଁ ଟିକେ ଗରମ ଭାତ ଟିକେ ନେସି ସକାଲେ, ଆଉ ସେମାନେ ଖାଇକରି ଯାଏସନ୍ କିନି ବେଲେ ହେଥିର୍ ଲାଗି। ତାକର୍ ଲାଗି କରୁନ୍ କରୁନ୍ ଫେର୍ ଗାଧସି, ଗାଧି କରି ଆଇଲେ ମୁଇଁ ଫେର୍ ଟିକେ ପୂଜା ପୂଜି କରମି। ସେ ଯାଇକି ରନ୍ଧାକେ ଆଏସି ବେଲେ ଅଧା କାମ୍ ସେ ବି କରି ସାରିଥିସିନ। ତ ଏଇଟା ଦେଖୁନ୍, ଆଜିକା ରନ୍ଧା ଘରର୍ କାମ୍ ସରଲା ପରେ ତାହେଲେ ଇନକେ ପଲେଇ ଆଇଥିଲି ନ ମୁଇଁ ଖୁରିକିନା ମାଜବାର୍ ଲାଗି। ଆଉ କେତେ ଖରା ଦେଖୁନ୍, ସେ ଆମର୍ ସେ ସାଇଡ୍ ଆଡ଼େ ଏନ୍ ଗଛ୍ ଟେ ଦିଶଛି, ଦେଖୁନ୍ କେନ୍ତା ଦିଶଛି। ହେ ଗଛ୍ କେ ରାତି ଦେଖଲେ ନିକେ ମତେ ବଢ଼ା ଡର୍ ଲାଗ୍ସି, କେନ୍ତା କେଥିନି ଡର୍ ଲାଗ୍ସି। ତ ସତେ ଏଇ ଗଛ୍ ଗୁଟେ ମତେ ପୁରା ତାର୍ ବାପା ବି କେତେ ଦିନ କହିଲେନ କାଟି କୁଟା ନିଅନି ଯେ ବୋଇଲେ କିନି କିଏ କାଟବା ବୋଲସନ୍, ଲେକିନ୍ ମତେ ବି ଗଛ୍ କେ ଦେଖୁନ୍, ଇହାଦେ ପତର୍ ଗୁଠେ ବି ନାଇନ, ପୁରା ସବୁ ପତର୍ ଝଡ଼ି ଯାଇଛେ। ଦେଖବା ପୁରା ଗଛ୍ ଶୁଖିଗଲାନ ବୋଲି, ଲେକିନ୍ ଇ ଗଛ୍ ଟା ନୁହେଁ ଶୁଖେତେଲ୍, ବାକି ଜିଇଁଛେ ବୋଲୁନ୍ ତ। ଆଉ ଯେତେବେଲେ ପତର୍ ହେବା ଦେଖିନେବେ ପୁରା ଗ୍ରୀନ୍ କଲର୍ ପତର୍ ପୁରା ଛିଏଁ ସେ ଦୁଆରେ ଆମର୍ ପତର୍ ଯେ ପତର୍ ଯେ ଏତେ ପଡ଼ସି ଯେ ନାଇଁ କହୁନ୍। ଆଉ ଆମର୍ ତୁଲସୀ ଗଛ୍ ବି ଦେଖୁନ୍ ବହୁତ ବଡ଼ ହେଲାନ, ବଡ଼ ହେଇ ସାରିଲା ପରେ ଇହାଦେ ନେଇକେ ତାର୍ ମାନେ ମଲା ବାଗି ଏନ୍ତା ଡାହି ମାନେ ହେଇ ବସଲାନ। ତ ମୁଇଁ ଭାବୁଛେଁ କିନି ତୁଲସୀ ଗଛ୍ କେ ଅଲଗେଇ କରି ଆଉ ଫେର୍ ନୂଆ ଗୁଟେ ଜଗେଇ ପକାମି ବୋଲୁଛେଁ। ତ ଇହାଦେ ତ ହେନ୍ତା ବି କାମ୍ ନାଇନ, ଯଦି ଆମର୍ କାର୍ତ୍ତିକ୍ ମାସ୍ ଲାଗି ତୁଲସୀ ଗଛ୍ ତାର୍ ମାନେ ନୂଆଟା ଜଗାବାର୍ କଥା ବୋଲସନ୍, ବାକି ବର୍ଷା ଦିନ ହଉ ଆଉ ଜଗାମି। ତ ମୁଇଁ ଜଗାମି ବେଲେ କାଣା କି ଏ ଗଛ୍ ଘିଚି ନେସି ଆଉ ତାର୍ ମଞ୍ଜି ଯେନ୍ ଥିସି ହେନେ ପକେଇ ନେସି, ଆଉ ନୂଆଟା ନାଇଁ ଜଗେନ, ସେଟା ଏକା ପାଏନ୍ ଦେଇଦେଲେ, ସବୁଦିନ ଏନ୍ତା ପାଏନ୍ ଦେମି ବେଲେ ନିକେ ସେଥୁ ଏକା ଗଛ୍ ହେଇଯାଏସି। ଆଉ ଆମର୍ ଗଛ୍ ଟା ନିକେ ବହୁତ ବଡ଼, ପୁରା କେଥିନି ବଡ଼ଟେ ହେସି। ତ ଆପଣମାନେ ଭିଡିଓରେ ଦେଖୁଛନ୍, ଦେଖୁଥିଲେ ଛୋଟ୍ ବାଗି ଲାଗୁଥିବା, ହେଲେ ଏଇ ଗଛ୍ ଟା ନିକେ ବହୁତ ବଡ଼ ହେଇଛେ, ପୁରା କେଥିନି ବଡ଼ ହେସି। ଆଉ ସାଇଡ୍ ଆଡ଼େ ଯେନ୍ ଦିଶଛେ ଏଟା ଗ୍ରୀନ୍ କଲର୍ ନିକେ, ହେଟା ଏନ ଅଛେ, କାଣା କହେସନ୍, ଚପା ଗଛ୍ ଅଛେ। ତ ହେନୁ ଆମେ ଫୁଲ୍ ଫୁଲା ଆନସୁଁ ଆଉ ଭଗବାନଙ୍କୁ ଚଘାସୁଁ। ଆଉ ଲେସିଙ୍ଗା ଗଛ୍ ବି ଏଟା ଯେନ୍ ପତର୍ ଦିଶଛେ ନିକେ ଲେସିଙ୍ଗା ଗଛ୍। ତ ହେନୁ ତୁଲସୀ ଗଛର ପାଖେ ଲେସିଙ୍ଗା ଗଛ୍ ବି ହେଟା ଦିଶୁଛେ, ଲେକିନ୍ ହେଟା ନିକେ, ଏହା ଯେନ୍ ଦିଶୁଛେ ଏଟା ଗ୍ରୀନ୍ କଲର୍, ହେଟା ଚପା ଗଛ୍ ଏ, ହେନୁ ଫୁଲ୍ ଆନସୁଁ। ଆଉ ଘରେ ଯେନ୍ ମନ୍ଦାର ଗଛ୍ ଜଗା ହେଇଛେ ନିକେ, ହେତୁ ଆନିକରି ପୂଜା ପୂଜି କରସୁଁ ଆମେ। ତ ସକାଲୁ ଭଗବାନଙ୍କର୍ ଲାଗି ଫୁଲ୍ ତୁଲବାର୍ ଲାଗି କେନ୍ କେନ୍ ଉରି ଯିବ, ତ ହେଥିର୍ ଲାଗି ଘରେ ଗଛ୍ ଗୁଟେ ଲେଖା ଥିଲେ ବଢ଼ିଆ। ସକାଲୁ ଭଗବାନଙ୍କୁ ଫୁଲ୍ଟେ ଚଘେଇଛ ବେଲେ ନିକେ ପୁରା ମନ୍ ବି ଶାନ୍ତି ଲାଗ୍ସି, ଘର୍ ବି ଭଲ୍ ଦିଶସି, ଭଗବାନଙ୍କର୍ନୁ ବି ସବୁ ଜିନିଷ୍ ଭଲ୍, ତାର୍ ମାନେ ସବୁ ଭଲ୍ ହେସି ବୋଲୁନ୍ ତ। ଏଟା ଦେଖୁନ୍, ମୋର୍ ସବୁ ମଜା ମୁଜି ସରିଗଲା। ତ ଆଜିକା ଖାଲି ଭାବୁଥିବେ କି ନି ବକୁଛେ ବୋଲି, ତ ହଁ, ବକବାର୍ ତ ମୋର୍ କାମ୍, ଆଉ ଶୁନବାର୍ ଆପଣମାନଙ୍କର୍ କାମ୍, ଯେନ୍ ଯେନ୍ ମାନେ ଦେଖସନ୍ ବୋଲୁନ୍ ତ। ଏଟା ଦେଖୁନ୍, ସବୁ ଖୁରିକିନା ଆନିକରି ହାତେ ସାଇଜ୍ ସାଇଜ୍ କରି ରଖିନେମି, ତାହାରୁ ବେଡରୁମ୍ କେ ଯିମି, ଆଉ ସେନୁ ବି ତାର୍ ମାନେ ବେଡରୁମ୍ ସଫା କରମି। ପହଲା ଘର୍ ଦୁଆର୍ ଫେର୍ ବନ୍ଧାମି, ଆଉ ସବୁ ଜିନିଷ୍ ତ ରନ୍ଧା ବଢ଼ା ମୋର୍ ସରାନ, ତ ହେଥିର୍ ଲାଗି ନିକେ ସବୁ ଥୁଇ ନେଲେ ଖାଲି ହେଲା। ଆଉ ରନ୍ଧା ଘର୍ ମୋର୍ ଟିକେ କେନ୍ତା ଏବେ ଅନ୍ଧାର୍ ଦିଶୁଛେ, ତ ଅନ୍ଧାର୍ ଦିଶଲେ ଭଲ୍ ନାଇଁ ଲାଗେ କିନି, ତ ପୁରା ଗୁଟେ କେନ୍ତା କେନ୍ତା ଲାଗ୍ସି ମତେ। ଆଉ ଗୁଟେ ଲାଇଟ୍ ଜଲଉଥିଲି ବେଲେ ତାର୍ ବାପା କହିଲେ ଅନ୍ଧାର୍ ଦିଶୁଛେ ଗୋ, ଭିଡିଓ ବନାସି ବେଲକେ ଗୁଟେ ଭଲ୍ ନାଇଁ ଲାଗ୍ବାର୍ ବଲସି ବେଲେ, ତାର୍ ମାନେ ଆଉ ଗୁଟେ ବଲ୍ବ ଲଗେଇ ନେଇଥିଲେ, ଲେକିନ୍ ସେ ବୋର୍ଡ ନୁ କାଣା ହେଲା, ସେ ଲାଇଟ୍ ଆଉ ନାଇଁ ଜଲବାର୍, ତ ହେଥିର୍ ଲାଗି ନାଇଁ ଏଇଟା କରବାର୍। ଆଉ ଖାଲି ବନ୍ଧେଇ ଦେଲେ ହେଲା। ସବୁ ରନ୍ଧା ବଢ଼ା ସରାନ ଫ୍ରେଣ୍ଡସ୍, ତ ଖାଲି ବନ୍ଧେଇ ନେସି ଆଉ ଷ୍ଟାଣ୍ଡ କେ ଅଲଗେଇ ନେଇଛେ ବେଲେ ହେଥିର୍ ଲାଗି ନିକେ ହାତେ ମୋବାଇଲ୍ ଧରବାର୍ ଲାଗି ପଡୁଛେ। ଚଲ ବାବା, ଏ କାମ୍ ଅଛେ, ତ ସେୟାର କରିକି ସବୁଟା କର୍ମା। ତ ଇହାଦେ ବେଡରୁମ୍ ସଫା କର୍ମା। ବେଡରୁମ୍ ବି ସଫା ନାଇଁ କରିନେ, ବେଡସିଟ୍ ଚେଞ୍ଜ କର୍ମି ବୋଲସି, କର୍ମି ନାଇଁ, ହୋଲି ଲାଗି କିନି କଲର୍ ସବୁଆଡ଼େ ବେଡସିଟ୍ ନୁ ବି ଲାଗ୍ଲାନ। ବାକି ପଛେ କର୍ମି, ପହଲା ବନ୍ଧେଇ ଦେସି। ତାହେଲେ ଆଉ ନାସ୍ତା ବନା ହେଇଥିଲା ପୁରୀ। ଦୁଇ ଛୁଆ ନାଇଁ ଖାଏ କି ମୁଇଁ ତ ହେନ୍ତେ ନାଇଁ ଖାଏ, ସେ ଆଲୁ ଝୋଲ୍ ବନାଥିଲା, ସେଟାକେ ଛୁଆମାନେ ନେଇକି ଖାଇଛନ୍। ପାଏନ୍ ବି ନାଇଁ ବୋଇଲେ ଘରେ ନାଇଁ ଯାଆନ୍ତି। ଆଉ ଘରକେ ଫୋନ୍ କରିଥିଲି, କିହେ ନାଇଁ ଉଠାଲେ, କାଣା କାଣା କାମରେ ବିଜି ଥିବେ ବୋଲୁନ୍ ତ, ନାଇଁ ତ ମୋର୍ ଫୋନ୍ ଉଠାସି। ତ ରନ୍ଧା ଘରର କାମ ତ ସରିଗଲାନ, ରନ୍ଧା ଘର କବାଟକେ ମୁଇଁ ଖାପି ନେସି। ତ ଆଜିକା ହୋଲି ଖେଲସନ୍ କିନି ପିଲାମାନେ, ତ ଦାଦା ଉପରେ ସବୁଥର ପାଏନ୍ ମାରସନ୍, ତ ସେଥିର୍ଲାଗି କିନି ସେ ନଲ୍ ଲଗଉଛନ୍। ନଲ୍ ନ ମାରଲେ କି ଉପରେ ଚଢ଼ବା କିନି, ହେଥିର୍ଲାଗି। ତ ପାଏନ୍ ଭରି ଆନସି ଦୁଇ ବୋତଲ। ଖରା ମାସ ଆନ, ପାଏନ୍ ଯଦି ନାଇଁ ଭରବ ବେଲେ ଗାଲି ଖାଇବ। ତ ପାଏନ୍ ଭରି ପକାସି। ଦାଦାକେ ଦେଖ। ଖରା ବହୁତ ହଉଛେ, ହେଥିଲାଗି ଜଣା ନାଇଁ ପଡ଼ବାର୍। ଦାଦା ଏନ ଅଛନ୍, ଖରା ବହୁତ ହଉଛେ ପୁରା। ତ ପାଏନ୍ ଦେଖୁନ୍ ଭରି ସାରିଲୁନ, ରଖିଦେମା ଏହାଦେ। ତ ପାଏନ୍ ବି ଭରି ସାରିଲୁନ, ଇହାଦେ ବେଡସିଟ୍କେ ସଫା କରିନେମା ଟିକେ। ଥୁନ୍ ଥୁନ୍ ପଡ଼ିଗଲା। ହେନ୍ତା ହେସି କାମ୍ କଲା ବେଲେ, ଆଉ କାଁ କର୍ମା କହୁନ୍। ତ ତାର୍ ଉପର ଜିନ୍ସ ପ୍ୟାଣ୍ଟ ଇଆଡ଼େ ରଖିନେମା। ସେମାନେ ଆସିକି କିନି ଖାଲି ଇଟା କରୁଛନ୍, ରଙ୍ଗ ମାରୁଛନ୍। ଆଉ ଏଥର ମୁଇଁ କପଡ଼ା ଲତା ଆଇରନ୍ ନାଇଁ ଦେଇନ ଘରେ, ସବୁ ଆଇରନ୍ ଦେଇ କରାଲି, ଆଇରନ୍ ଦେଇ କରାଲି। ଆଉ ଯେନ୍ତା ହେଲେ ବି ଆଇରନ୍ ଦେଇ କରାବ ବେଲେ କିନି ବହୁତ ବଢ଼ିଆ ଦିଶନ୍। ଇ ଲୋକ୍ ଦେବ ମତେ ହେତ୍କି ଭଲ୍ ନାଇଁ ଲାଗେ କେନ୍ତା ଯେ। ତ ଝାରି ନେଲେ ଥରେ ଭଲ୍ ହେସି ନି, ଆମେ ସଫା କରିନେସି, ଫେର୍ କଥା ହେମି ଆପଣମାନଙ୍କର ସାଙ୍ଗେ। ଫିର୍ ବନାମା ଅଣ୍ଡା ଭୁଜିଆ। ତ ଆମେ ଗରମ ହେବାର୍ ଲାଗି କଢ଼େଇ ଦେଇନେଲିନ ତେଲ୍। ଆଉ ସୋରଷ ଟିକେ ଦେଇଦେମା। ସୋରଷ ଫୁଟିଲା ପରେ କଞ୍ଚା ମିର୍ଚା, ତ ଫ୍ରେଣ୍ଡ, ସମସ୍ତେ ଏକା ଜାନିଛନ୍, ଇହାଦେ ମର୍ଣ୍ଣିଂ କ୍ଲାସ୍ ଚାଲୁଛେ, ଆଉ ଛୁଆମାନେ 11 ବଜେ ପହଞ୍ଚି ଯାଇଥିଲେ ନ। ସେମାନେ ପହଞ୍ଚିକରି ତାର୍ ମାନେ ଗାଧିକରି ତ ଯାଉଛନ୍, ତାକର୍ ପରୀକ୍ଷା ଚାଲୁଛେ। ତ ସେମାନେ କିନି ଆସଲେ ଆଉ ସିଧା ଖାନା ପିନା କଲେ, ଆଉ ମୁଇଁ କିଛି ବ୍ଲଗ୍ ନା ବନାନି। ସେମାନେ ଖାଇଲା ବେଲକେ ବି କ୍ରିକେଟ୍ ଦେଖି ବସନ୍। କ୍ରିକେଟ୍ ଏତ୍କି ପାଗଲ୍ ଆନ୍ ଯେ ଦୁଇ ଜଣ ନାଇଁ କରୁନ, କ୍ରିକେଟ ସବୁବେଲେ ଚଲେଇକରି ଦେଖୁଥିସନ୍, କାଣା ଜାନସନ୍, କାଣା ବୁଝସନ୍ କି ଜାନିଛେ। ବାକି କ୍ରିକେଟ ଖେଲସନ୍ ଯେନ୍ତା, କ୍ରିକେଟ ହେନ୍ତା ଦେଖୁଛନ୍ ବି। ତ ହେଥିର୍ଲାଗି ମୁଇଁ ଆଉ ତାକର୍ନୁ ମୋବାଇଲ ନା ଆନଲିନ, ସେମାନେ ଦେଖି ବସଲେ। ତାରୁ ମୁଇଁ ବି ଏନ୍ତା ଖାନା ପିନା କଲି, ଆଉ କାଲକା କିନି ବହୁତଟେ କାମ ପଡ଼ଲା ମତେ, ଯେନ୍ଟା କି ମୁଇଁ ବିରିୟାନୀ ବନାଲି। ତ ହେଥିର୍ଲାଗି ଆଉ କିଛି ରେସିପି ସେୟାର ନାଇଁ କରିପାରିଲିନ। ତ ତାର୍ ବାପା ଭୁଜି କରି ଗଲେ ବେଲେ ତାକର୍ ଲାଗି ବିରିୟାନୀ ତାର୍ ମାନେ ରାନ୍ଧି ବେଲେ ଫେର୍ ମୁଇଁ ସେ ନେଲି ଆଉ ରନ୍ଧା ବଢ଼ା କଲି ବେଲେ ଆଉ ଭିଡ଼ିଓ ବନାବାର୍ ଲାଗି ଇଚ୍ଛା ବି ନାଇଁ ଥାଇ, ଆଉ ବହୁତ ଗରମ ଲାଗୁଥିଲା କିନି, ହେଥିର୍ଲାଗି ଆଉ କିଛି ବି ବ୍ଲଗ୍ ନାଇଁ ବନେଇନ। ମୋର୍ ଖାନା ପିନା ବି ମୁଇଁ ହେନ୍ତେ ବି କାଲିକା ନାଇଁ ଭଲସେ ଖାଇ, ତାର୍ ବାପା ନାଇଁ ଥାଇ, ମୁଇଁ ଏକେସାରେ ଖାଇସି କିନି, ହେଥିର୍ ଟିକେ ଭଲ୍ ନାଇଁ ଲାଗଲା ଖାଇବାର୍ ଲାଗି। ତ ସିଧା ମୁଇଁ ଶୁଇଲି। ଶୁଇକିରି ଉଠଲା ପରେ ଦେଖୁନ୍ ରାତିର ବ୍ଲଗ୍ ବନଉଛେଁ, ଯେନ୍ଟା କି ରାତିର ଖାନା ଏଟା ଟାଇମ୍ ହେଇଯାଇଥିଲା 8 ପାଖାପାଖି। ବାବୁମାନେ ଯାଇଛନ୍ ଟିଉସନ୍, ସେମାନେ 9 ବାଜିକରି 10 ମିନିଟ୍ କେ ପଲେଇ ଆସନ୍। ତ ତାହାରୁ ଆଇଲେ ଖାନା ପିନା କର୍ମୁ। ତ ତାକର୍ ଲାଗି ଏଟା ଟିକେ ମୁଇଁ ଭୁଜିଆ ବନେଇ ନଉଥିଲି। କାଣା ଗୁଟେ ରନ୍ଧା ହେଇଥିଲା, ସେମାନେ ନା ଖାନ୍ କିନି, ତାକର୍ ଲାଗି ଏକ୍ସଟ୍ରା ଜିନିଷ୍ ଟେ ମୁଇଁ ସିଓର ସବୁବେଲେ କରସି। ଆଉ ଛୁଆମାନେ ନାଇଁ ଖାଇଲା କିନି ମତେ ବିଲକୁଲ ଭଲ୍ ନାଇଁ ଲାଗେ। ତ ମୁଇଁ ସବୁବେଲେ ତାକର୍ ଲାଗି ଯାଣା ବି ଜିନିଷ୍ ଟେ ଏକ୍ସଟ୍ରା ସିଓର କରସି, ଯେତେ ଜିନିଷ୍ ରନ୍ଧା ହେଇଥିଲେ ବି ଏକ୍ସଟ୍ରା ମୁଇଁ ଗୁଟେ କରସି ଆଉ ଛୁଆମାନଙ୍କୁ ମୁଇଁ ଦେସି। କାହିଁକିନା ସେମାନେ କିନି ଯାଣା ଗୁଟେ ନାଇଁ କରିନି ବୋଲେ ସେମାନେ କହେସନ୍। ତ ଇନୁ ଏକା ବ୍ଲଗ୍ ଟିକେ ଏଣ୍ଡ କର୍ମା ଫ୍ରେଣ୍ଡ, ଦେଖାମା ନ୍ୟୁ ଫ୍ରେଶ୍ ବ୍ଲଗ୍ ରେ। ଟାଟା, bye bye.